ନି ପାରେ। ସିଆଡ଼ୁ ସିଆଡ଼ୁ ଦିଅ, ଓକେ। ଠିକ୍ ଅଛି। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ନମସ୍ତେ, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ବହୁତ ଭଲ୍ ଥିବେ। ମୁଇଁ ରଞ୍ଜିତା ଆପଣମାନଙ୍କୁ ସବକୁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ରଞ୍ଜିତାସ୍ ଲାଇଫଷ୍ଟାଇଲ୍ରେ। ଆଉ ମୋର୍ ଦେବରର, ମାନେ ମୋର୍ ଦିଅରର ମ୍ୟାରେଜ୍ ଚାଲିଛେ। ଆଉ ହଲ୍ଦିର ଭିଡ଼ିଓ ତ ଦେଇଥିଲି, ଯେନ୍ଟାକି ଆପଣମାନେ ବହୁତ ପସନ୍ଦ କରୁଛନ୍, ବହୁତ ଭଲ୍, ବହୁତ ସାରା ପ୍ୟାର୍ ଦଉଛନ୍ ମ୍ୟାରେଜ୍ର ଭିଡ଼ିଓ ମାନଙ୍କୁ। ଆଗରୁ ମୋର୍ ଭଞ୍ଜାର ଗୋଟେ ମ୍ୟାରେଜ୍ର ଭିଡ଼ିଓ ବି ପୋଷ୍ଟ କରିଥିଲି, ସେଥିରେ ବି ବହୁତ ସାରା ଭଲ ପାଇବାର ଦେଇଥିଲେ। ତ ବହୁତ ବହୁତ thank you ଆପଣମାନଙ୍କୁ ସମସ୍ତଙ୍କୁ, ମୋର୍ ଭିଡ଼ିଓ ମାନଙ୍କୁ ଏତେ ସାରା ଭଲ ପାଇବାର ଦଉଛନ୍। ଆଉ ଆଗକେ ବି ଏନ୍ତା ସପୋର୍ଟ କରୁନ୍, ଏତେ ସାରା ଭଲ ପାଇବାର ଦଉନ୍। ତ ଆଜିର ଭିଡ଼ିଓ, ଆଜି ଅଛି ମୋର୍ ଦିଅରର ବାରାତ। ତ ଆଜିର ଭିଡ଼ିଓ ବି ବହୁତ ସାରା ମଜାମସ୍ତି ହେବା, ବାରାତରେ ବହୁତ ସାରା ଡାନ୍ସ ହେବା, ମସ୍ତି ହେବା। ତ ଭିଡ଼ିଓ ଲାଷ୍ଟ ତକ୍ ଦେଖିବେ, ବହୁତ ଭଲ୍ ଲାଗ୍ବା। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ପ୍ଲିଜ୍ ମୋର୍ ଭିଡ଼ିଓକେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଠିକ୍ ଅଛେ, ଚାଲ ମୁଇଁ ରେଡ଼ି ହେଇଦେସି ବାରାତ ଯିବାର୍ ଲାଗି, ଆଉ ଫିର୍ ତାପରେ ଆପଣମାନଙ୍କୁ ସବକୁ ଭେଟୁଛେଁ। ତ ଚାଲ। ତ ମୁଇଁ ରେଡ଼ି ହେଇଗଲିନ ବାରାତ ଯିବାର୍ ଲାଗି, ଆଉ ସିଆଡ଼େ ମୋର୍ ଦିଅରକେ ବି ବାହାର କରୁଛନ୍ ନ। ତ ଚାଲ ଦେଖଉଛେଁ ସବୁ ଟିକେ ଟିକେ। ନି ପାରେ। ସିଆଡ଼ୁ ସିଆଡ଼ୁ ଦିଅ, ଓକେ। ଠିକ୍ ଅଛି। ତ ଏଟା ହଉଛନ୍ ଆମର୍ ଦୁଲ୍ହା ରାଜା, ମୋର୍ ଦିଅର୍। ଆଉ ଆମେ ସମସ୍ତେ ଆସିକି ପହଞ୍ଚି ଗଲୁନ ଏଟା ମୋର୍ ଦେବରାନୀ ଘରର୍ ଗାଁରେ ତମିଆ। ତ ଏବେ ପ୍ରସେସନ୍ ଷ୍ଟାର୍ଟ ହେବା। ତ ଦେଖୁନ୍, ଭିଡ଼ିଓ ଏନ୍ଜୟ କରୁନ୍। Thank you.